ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର୍। ମା ସମଲେଇ ସମସ୍ତଙ୍କେ ଭଲ୍ ଭାବରେ ରଖିଥିବେ ବୋଲି ଆଶା କରୁଛେଁ। ଆଜି ଦେଖୁନ୍, ଫେର୍ ଗୁଟେ ନୂଆ ରେସିପି ନେଇକରି ଆସିଛେଁ। ଆପଣମାନେ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍, ଆଉ ଭଲ୍ ଲାଗଲେ ଛୋଟ୍ ଛୋଟ୍ ଲାଇକ୍ ଟିକେ କରୁନ୍, ଆଉ କମେଣ୍ଟ ଟିକେ ଟିକେ ଛୋଟ୍ ଛୋଟ୍ଟା ଦଉନ୍। ଦେଖୁନ୍, ଇଟା ଇ ଶାଗ୍‌କେ ଆମେ କୋସଲା ଶାଗ୍ ବୋଲି କହେସୁଁ। ଆଉ ଇଟା ସମ୍ବଲପୁରୀ ଭାଷାରେ ଭାଜି ଶାଗ୍ ଆମେ ବୋଲସୁଁ। ଆଉ ଇଟା ଦେଖୁନ୍, ଯାହା ଲଟା ଲୁଟି ଥିବା ସବୁ ବାଛି ଦଉଛେଁ ମୁଇଁ। ଆଉ ଉପର ଢେଣ୍ଡି ମାନେ ଟିକେ ବି ଛିଡ଼େଇ ଦଉଛେଁ, ଟାନ୍ କଲାଟା। ଆରୁ କଅଁଲି କଅଁଲି ଥିଲାଟା ଆମେ ନେମା। ସବୁକେ ଏନ୍ତା କରି ମୁଇଁ ବାଛି ଦଉଛେଁ ଦେଖୁନ୍। ଆଉ ଇ ସବୁ ଶାଗ୍‌କେ ମୁଇଁ ବାଛି ଦେଲିନ। ସବୁ ପୁଗରାଟା ତ। ଏନ୍ତା କରି ଦେଖୁନ୍, ଏନ୍ତା ଭାଜି ବାଛି କରି ତାପରେ ଆମେ ଇତାକେ ଧୁଇମା। ଆଉ କାଟି କରି ଧୁଇଲେ ସବୁ ଭିଟାମିନ୍ ଯାକ ପଲେଇ ଯାଏସି। କାଟି କରି ଶାଗକେ ନାଇଁ ଧୁଇବାର୍ କଥା ବି। ଆଉ ଆଘ ଆମେ ଏତାକେ ଧୁଇଦେମା ପାନି ଟିକେ ଦେଇକିରି। ପାନିରେ ଭଲସେ ତାର୍ ବାଲି ବୁଲା ଥିବା, ମାଟି ମୁଟା ଥିବା ବେଲେ ସଫା ହେଇଯିବା। ଆଉ ଦେଖୁନ୍, ଜହ ଟିକେ ପାନି ଦେଇକିରି ମୁଇଁ ଧୁଇ ଦଉଛେଁ। ଆରୁ ଇଟାକେ ଧୁଇକିରି ମୁଇଁ ସବୁ ଯାକ ଛାନି ଦଉଛେଁ। ଆପଣମାନେ ଇ କୋସଲା ଶାଗ୍ ରାନ୍ଧିଥିବେ, ଆଉ କିଏ କେନ୍ ପ୍ରକାରେ ରାନ୍ଧସନ୍, ମୁଇଁ କେନ୍ତା ହିସାବରେ ରାନ୍ଧିଛେଁ, ମୋର୍ ଭିଡ଼ିଓ ସାଙ୍ଗେ ଯୋଡ଼ି ହେଇକିରି ରହୁନ୍। ଆଉ ଯେନ୍ମାନେ ପହେଲା କରି ଦେଖୁଛନ୍, ସେମାନେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ଦବେଇ ଦଉନ୍, ଅଲ୍ ଅପସନ୍‌କେ ଦବେଇ ଦଉନ୍ ଯେ ମୋର୍ ଯାହା ଭିଡ଼ିଓ ଛାଡ଼ମି, ସବୁ ଭିଡ଼ିଓ ନୋଟିଫିକେସନ୍ ପହଞ୍ଚିଯିବା ଆପଣମାନଙ୍କର୍ ଠାନ୍‌କେ ଫାଷ୍ଟରୁ କରି। ଆଉ ଇଟା ଦେଖୁନ୍, ସେ ଶାଗ୍‌କେ ମୁଇଁ ଏନ୍ତା ଛୋଟ୍ ଛୋଟ୍ ପିସ୍ କରି କାଟି ଦଉଛେଁ, ପୁରା ଛୋଟ୍ ଛୋଟ୍ କରି ଚୁନା ଚୁନା କରି କାଟି ଦଉଛେଁ। ଏନ୍ତା କରି କାଟିଦେବେ, ଟିକେ କାଟିଦେଲେ ଭଲ୍ କରି ଛୋଟ୍ ଛୋଟ୍ ପିସ୍ କରି କରି ଭଲ୍ ହେସି, ବଡ଼୍ ବଡ଼୍ ନାଡ଼ ଥିଲେ ଭଲ୍ ନି ଲାଗେ। ଆଉ ଦେଖୁନ୍, ଏନ୍ତା କରି ସବୁ ଯାକ ମୁଇଁ କାଟି ଦେଇଛେଁ। ଆଉ ଇ ଶାଗ୍‌କେ କେନ୍ତା କରି ରାନ୍ଧିଛେଁ ମୁଇଁ ଯେ, ଆପଣମାନେ ଦେଖୁନ୍ ଟିକେ, ଆରୁ କମେଣ୍ଟ ଟିକେ ଟିକେ କରୁନ୍। ଛୋଟ୍ ଛୋଟ୍ କମେଣ୍ଟ ଟିକେ ନି କରବାର୍, ମତେ ବହୁତ ଖରାପ୍ ଲାଗୁଛେ। କମେଣ୍ଟ ଟିକେ କଲେ ମତେ ବହୁତ ଖୁସି ଲାଗତା, ଆଉ ଭିଡ଼ିଓ କରବାର୍ ଲାଗି ଇଣ୍ଟରେଷ୍ଟ ବି ବଢ଼ତା। ସେଥିଲାଗି ବୋଲି ମୁଇଁ ଭିଡ଼ିଓ ଆଉ ବେଶୀ ଟିକେ ଛାଡ଼ି ନି ପାରବାର୍ ବି ନାଇଁ ଛାଡ଼ବାର୍ ନ, କମି ଯାଉଛେ ସବୁ ବୋଲି। ଆଉ ଦେଖୁନ୍, ଏଥିରେ କାଣା କାଣା ଆମେ ଦେଇଛୁଁ ଜିନିଷ, ସେ ସବୁ ମୁଇଁ ଦେଖେଇ ଦଉଛେଁ। ଲେସୁନ୍ ଇଟା 7-8 କୁଲା, ଆଉ ଇଟା ପିଆଜ୍ ଗୁଟେ ବଡ଼୍ ସାଇଜରଟା, ବଡ଼ି ଇଟା ଛୋଟ୍ ବଡ଼ି, ଇଟା ଫୁଲ୍ ବଡ଼ି ବୋଲସନ୍, ଇଟା 10-15ଟା ନେଇଛେଁ। ଆଉ ଇଟା ସୁର୍ଷୋ ଟିକେ ପରଜିବାର୍ ଲାଗି ନେଇଛେଁ, ଲଙ୍କା, କଞ୍ଚା ଲଙ୍କା ତିନିଟା ନେଇଛେଁ, ଆର୍ ଶୁଖା ଲଙ୍କା ତିନିଟା ନେଇଛେଁ। ଚାଲୁନ୍ ଗ୍ୟାସ୍ ପାଖକେ ଯିମା ଆମେ, ଇ ଶାଗ୍‌କେ କେନ୍ତା କରି ଖଡିମା ଯେ ସେଟା ମୁଇଁ ଦେଖଉଛେଁ, କେନ୍ତା କରି କରିଛେଁ ଯେ। ଆଉ ଫାଷ୍ଟରୁ ଆମେ ଏଥିରେ ତେଲ୍ ଟିକେ ବେଶୀ କରି ଦେମା। ଶାଗ୍‌ରେ ତେଲ୍ ଟିକେ ବେଶୀ ଦେଲେ ବେଶୀ ଟେଷ୍ଟି ଲାଗ୍‌ସି। ଆଉ ଏଥିରେ ତ ବଡ଼ି ଭାଜବାର୍‌କେ ପଡ଼ବା, ସେଥିଲାଗି ବୋଲି ଆଉ ବେଶୀ ଟିକେ ମୁଇଁ ତେଲ୍ ବି ଦେଇଛେଁ। ବଡ଼ିକେ ଫାଷ୍ଟରୁ ଆମେ ଏହେଦେ ଇ ତେଲ୍ ଗରମ୍ ହେଇଗଲେ ଏଥିରେ ବଡ଼ିକେ ଭାଜିଦେମା। ଦେଖୁନ୍, ବଡ଼ିକେ ଆଘ ଦେଇ ଦେଇଛେଁ। ତାପରେ ଇ ବଡ଼ି ଟିକେ ଲାଲ୍ ଲାଲ୍ ହେଇଯିବାର୍ ତକ୍ ଆମେ ଏଟାକେ ଭାଜିଦେମା। ଏନ୍ତା କରି ସବୁ ବଡ଼ିକେ ଆମେ ଭାଜ୍‌ମା। ଆଉ ଇ ଶାଗ୍‌ରେ ପଖାଲ୍ ଭାତେ ଇ ଶାଗ୍ ବହୁତ ଟେଷ୍ଟି ଲାଗ୍‌ସି, ଆଉ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍‌ସି। ଆଉ ଡେଲି ଶାଗ୍ ଟିକେ ଖାଇବାର୍ କଥା। ଶାଗ୍ ଡେଲି ଖାଇଲେ ଦୃଷ୍ଟି ଶକ୍ତି ବି ବଢ଼୍‌ସି, ଆଉ ଏଥିରେ ବହୁତ ଭିଟାମିନ୍ ଥିସି। ଦେଖୁନ୍, ବଡ଼ି ଟିକେ ଲାଲ୍ ଲାଲ୍ ହେଇଗଲାନ। ଦେଖୁନ୍, ପୁରା ଲାଲ୍ ହେଇଗଲାନ। ଆମେ ଏଇ ବଡ଼ିକେ ଏହେଦେ ଏଥିରୁ ବାହାର୍ କରିଦେମା। ଏ ବଡ଼ିକେ ବାହାର୍ କରିଦେମା। ମୁଇଁ ଅଲଗା ଜାଗାରେ କାଢ଼ି ଦେଇଛେଁ ଇ ବଡ଼ି ଯାକ। ତାପରେ ଇ ତେଲ୍‌ରେ ଆମେ ବାକି ଜିନିଷ ପକେଇକିରି ଆମେ ଇ ଶାଗ୍‌କେ ରାନ୍ଧମା। ଦେଖୁନ୍, ତାପରେ ସେ ଲେସୁନ୍‌କେ ଟିକେ ମୁଇଁ କାଟି ଦେଇଛେଁ ଛୋଟ୍ ଛୋଟ୍ କରି। ରସୁଣ ଆଘ ଦେମା, ତାପରେ ଅନ୍ୟ ଜିନିଷ ଦେମା। ଦେଖୁନ୍, ଲେସୁନ୍ ଟିକେ ଲାଲ୍ ହେଇଗଲାନ, ତାପରେ କଞ୍ଚା ଲଙ୍କାକେ ଦେଇଦେଲି। ତାପରେ ଶୁଖା ଲଙ୍କା ବି ଦେଇଦେଲି। ଆଉ ତାପରେ ସୁର୍ଷୋକେ ଦେଇଦେମା। ସେ ସବୁ ସୁର୍ଷୋ ଯାକ ଫୁଟିଗଲେ ତାପରେ ଆମେ ଏଥିରେ ପିଆଜକେ ଦେମା। ଦେଖୁନ୍, ଫୁଟିଗଲାନ ବି, ହେଇଗଲାନ। ଆମେ ଏଥିରେ ହେଦେ ପିଆଜ୍ ଯେନ୍ କାଟିଥିଲା, ସେ ପିଆଜ୍କେ ଦେଇଦେମା। ମୁଇଁ ବଡ଼ ବଡ଼ ପିସ୍ରେ ଟିକେ କାଟି ଦେଇଛେଁ। ଏଟା ଛୋଟ୍ ଛୋଟ୍ ଚୁନା ଚୁନା କରି କାଟିଲେ ବି ଚଲବା, ଯେନ୍ତା ହିସାବରେ ଦେମି ବଏଲେ ହେବା, ଚଲବା। ଦେଖୁନ୍, ପିଆଜ୍ ଟିକେ ହେଇଯାଉ, ଟିକେ ଲାଲ୍ ଲାଲ୍ ହେବା ତକ୍ ଆମେ ପିଆଜ୍କେ ଟିକେ ଭାଜ୍ମା। 2-3 ମିନିଟ୍ ତକ୍ ଆମେ ପିଆଜ୍କେ ଟିକେ ଭାଜିଦେମା। ପିଆଜ୍ ବି ଟିକେ ଟିକେ ହେଇ ଆସ୍ଲାନ। ଦେଖୁନ୍, ପିଆଜ୍ ଲାଲ୍ ଲାଲ୍ ହେଇଗଲାନ। ଏତ୍କି ଲାଲ୍ କର୍ମା, ବେଶୀ ଲାଲ୍ ନି କରୁଁ। ଟିକେ ଟିକେ କଞ୍ଚା କଞ୍ଚା ଥିଲେ ଭଲ୍ ଲାଗ୍ସି। ବେଶୀ ଲାଲ୍ କରି ପୁଡ଼େଇ ଦେଲେ ଭଲ୍ ନି ଲାଗେ। ତାପରେ ଆମେ ସେ କାଟିକି ରଖିଥିଲା ଯେନ୍ ଶାଗ ଯାକ, ସେ ଶାଗକେ ଆମେ ଦେଇଦେମା ଭାଜି ଶାଗ୍କେ। ଆଉ ଏନ୍ତା କରି ରାନ୍ଧଲେ ବହୁତ ଟେଷ୍ଟି ଲାଗ୍ସି, ଭଲ୍ ଲାଗ୍ସି। ଆଉ କେହି କେହି ଏଥିରେ ବାଇଗଣ ବି ଦେଲେ ହେସି, ବାଇଗଣ ଦେଲେ ଭଲ୍ ଲାଗ୍ସି ବି। ଆଉ ଆମେ ଘରେ ନି ଖାଉଁ ବୋଲିକିରି ଆମେ ନି ଦଉଁ। ଆଉ ଏଥିରେ ବାଇଗଣ ଦେଲେ ଆହୁରି ଟେଷ୍ଟି ବି ଲାଗ୍ସି। ବଡ଼ି ଉଲି ଦେଇକରି ଖାଲି କରିଦେଇଛେଁ ମୁଇଁ ହେଥିର୍ଲାଗି। ଆଉ ଏନ୍ତା କରି ବି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍। ଶାଗ୍କେ ଟିକେ ସିଝଲା ଲେଖେନ୍ ହେଇଗଲେ, ଟିକେ ସିଝିଗଲେ, ତାପରେ ଆମେ ଲୁଣ ଦେମା। ଏହେଦେ ଶାଗ୍ ଫୁଲିକରି ବେଶୀ ଅଛେ, ବେଶୀ ବାଗି ଦିଶୁଛେ, ଲୁଣ ଦେବାର୍କେ ଜଣା ନି ପଡ଼େ, ସେଥିର୍ଲାଗି ବୋଲି ଶାଗ୍କେ ଟିକେ ଆମେ ଢାପି କରି ଟିକେ ସିଝବାର୍ ତକ୍ ଛାଡ଼ିଦେମା। ସିଝିଗଲେ କେତେ ଲୁଣ ଲାଗ୍ବା ଯେ ଜନା ପଡ଼ବା। ଆର୍ ଆଗରୁ ଲୁଣ ଦେଇଦେଲେ ବି ଶାଗ୍ ତ ବେଶୀ ଦିଶୁଥିବା, ବେଶୀ ହେଇଯିବା ଲୁଣ। ସେଥିର୍ଲାଗି ଆମେ ଲୁଣ ଟିକେ ପଛେ ଦେମା। ଦେଖୁନ୍, ଶାଗ୍ ଅଧା ସିଝିଗଲାନ। ପୁରା ବଢ଼ିଆ ହେଇ ସିଝିଗଲାନ। ଆଉ ଟିକେ ଆମେ ଏଟାକେ ଭଲସେ ଘାଣ୍ଟମା। ଏନ୍ତା କରି ଥରେ ଖଡ୍ଡି କରି ଖାଇ ଦେଖୁନ୍ ଶାଗ୍, ଆଉ କମେଣ୍ଟ ଟିକେ ଟିକେ କରୁନ୍। ଟିକେ କେନେ ଯଦି ଭୁଲ୍ ଅଛେ ବୋଇଲେ ବି କମେଣ୍ଟ କରି କରି କହୁନ୍। ତାପରେ ଆମେ ହେଦେ ଏଥିରେ ଲୁଣ ଦେଇଦେମା। ଏଥିରେ ମୁଇଁ ବେଶୀ ଶାଗ୍ ନେଇଛେଁ ବୋଲି 1 ଚାମଚ ହେବା ଲୁଣ ଦେଇଛେଁ, ବେଶୀ ନାଇଁ ଦେଇ, 1 ଚାମଚ ଲୁଣ ଦେଇଛେଁ। ଆଉ ଏନ୍ତା ଟିକେ ହେଇଯିବା ଆର୍ ଦେଲେ ଜଣା ପଡ଼୍ସି। ଶାଗ୍ଟା ପୁରା ସିଝିଗଲେ କମ୍ ହେଇଯାଏସି ତ, ସେଥିର୍ଲାଗି ବୋଲିକରି ପଛେ ଟିକେ ଲୁଣ ଦେଲେ ଭଲ୍ ହେସି। ତାପରେ ଆମେ ଯେନ୍ ଭାଜିକି ରଖିଥିଲା, ସେ ବଡ଼ିକେ ଆମେ ଦେଇଦେମା ଏଥିରେ। ଟିକେ ଯେନ୍ ପାଣି ହେଇଛେ, ଝୁଲିଆ ଝୁଲିଆ ଅଛେ, ଝୁଲ ବାହାରି ପଡ଼ିଛେ, ସେ ପାଣି ଯାକ ସବୁ ଘିଚି ନେବା ବଡ଼ି ଯାକ। ଆଉ ଶାଗ୍ ପୁରା ବଢ଼ିଆ ହେବା, ବଢ଼ିଆ ଲାଗ୍ବା ବି। ଦେଖୁନ୍, ହେଇଗଲାନ ପୁରା ପରଫେକ୍ଟ ଶାଗ୍ର ରେସିପି। ଆଉ ଏନ୍ତା କରି କରୁନ୍, ପଖାଲ୍ ଭାତେ ଖାଉନ୍, ଆଉ କମେଣ୍ଟ ଗୁଟେ ଗୁଟେ କରୁନ୍। ଯେନ୍ମାନେ ଫୁଲ୍ ୱାଚ୍ କରି ଦେଖୁଛନ୍ ମୋର୍ ଭିଡ଼ିଓଟା, ସେମାନଙ୍କୁ ବହୁତ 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 ଧନ୍ୟବାଦ, ବହୁତ ବହୁତ thank you. ଆଉ ଦେଖୁନ୍, ହେଇଗଲାନ। ତାପରେ ଆମେ ପ୍ଲେଟିଂ କରିଦେମା। ଦେଖବାର୍ ଲାଗି କେତେ ସୁନ୍ଦର ଦିଶୁଛେ। ଶାଗ୍ର ରେସିପି। ଆପଣମାନେ ଖାଉନ୍, କରୁନ୍, କରୁନ୍, ଖାଉନ୍, ଆଉ ଯେ କମେଣ୍ଟ କରୁନ୍। ଏକଦମ୍ ସ୍ୱାଦିଷ୍ଟ ଶାଗ୍ ରେସିପି। ଦେଖୁନ୍, ହେଇଗଲା ପରଫେକ୍ଟ ପୁରା। କେତେ ସୁନ୍ଦର୍ ଲାଗୁଛେ, ସିଝିଛେ ବି ଭଲ୍। ବେଶୀ ସିଝିଗଲେ ଭଲ୍ ନି ଦିସେ କଇରା ହେଲେ, ଆଉ ଶାଗୁଆ ଶାଗୁଆ ହେଇଛେ, ବହୁତ୍ ବଢ଼ିଆ ହେଇଛେ।